Hello guys, welcome back our new vlog. ଆପଣଙ୍କୁ ମୋର୍ ଭ୍ଲଗ୍‌ରେ ସ୍ୱାଗତ କରୁଛେଁ। ଫିର୍ ଗୁଟେ ନୂଆ ଭ୍ଲଗ୍। ଆଉ ଭଏସ୍ ଓଭର୍ ଦଉଛେଁ, ଭଏସ୍ ଓଭର୍ ନାଇଁ, ଭିଡିଓ କରୁଛେଁ, ଫ୍ୟାନ୍ ଚାଲୁଛେ ବୋଇଲେ ପୁରା ଆବାଜ ଦଉଛେ। ଆମର୍ ଇ ଉପରର୍ ଫ୍ୟାନ୍‌ଟା ଖରାପ ହେଇଯାଇଛେ, ପୁଡ଼ି ଯାଇଛେ ବୋଇଲେ ନୂଆ ଫ୍ୟାନ୍‌ଟା ଆନମୁ, ଏଟା ନୁହେଁ ଆନୁ। ତ ଇ ରୁମ୍‌ରେ ଟିକେ ଗରମ ଲାଗ୍ସି। ଆମର୍ ଏଟା ପୂଜା ରୁମ୍‌ରେ ବସିକିନା ମୁଇଁ ଭ୍ଲଗ୍ ଏଡିଟ୍ କରୁଛେଁ, ଭଏସ୍ ଓଭର୍ ଦଉଛେଁ, ଭିଡିଓ ଏଇଟା ସବୁ। ତ ଆପଣମାନେ କେନ୍ତା ଅଛନ୍? ମୁଇଁ ତ ଭଲ୍ ଅଛେଁ। ଆଜିକା ଭୋଟ୍ ଥିଲା, ଯେନ୍ଟା କି ମୁଇଁ ଭୋଟ୍ ଦେଇକିନା ଆସ୍ଲି। ତାପରେ ଆଜି ମତେ ଟିକେ ଅଥା ଲାଗୁଥିଲା, କାଏଁ କି ଜଲ୍ଦି ଉଠି ପଡ଼ିଥିଲି, ତ ଶୁଇ ପଡ଼ଲି, ଶୁଇକିନା ଉଠଲି, ଦେନ୍ ଖାନା ପିନା। ତ ଆଜିକା ଆମର ଶନିବାର, ତ ଆମର୍ ଘରେ ଏନ୍ତେ ସାଧା ବନେଇଥିଲା, ଯେନ୍ଟା କି ମିକ୍ସ ତରକାରୀ, ଭାତ, ଦାଲ୍, ଟମାଟୋ ଭଜା ହେଇଥିଲା ଏନ୍ତା। ତ ଆମେ ଶନିବାର ଦିନ ଆଇଁଷ ଖାଉନି, ଆଉ ବାକି ମାନେ ରବିବାର, ଶୁକ୍ରବାର, ରବିବାର ଦିନ, ଶୁକ୍ରବାର ଦିନ, ବୁଧବାର ଦିନ ହିଁ ଖାଇସୁଁ ଆଇଁଷ। ଆଉ ଯଦି ବାଇ ଚାନ୍ସ ସେଇ ଦିନ ମାନେ କିଛି ପୂଜା ପୂଜି ପଡ଼ିଯିବ ତ ଖାଉ ନାଇଁ, କିଛି ନାଇଁ। ଆଉ ହେନ୍ତି ତ ଅମିତା ଖାଏ ନାଇଁ, କିଛି ନାଇଁ। ଆଉ ଆମେ ପୁରା ନାଇଁ କି ଚିକେନ୍ ଖାଇଲେ କି ମଟନ୍ ନାଇଁ, କି ମାଛ ଖାଇଲେ କି ଇଟା ଝୁରି ନାଇଁ, ଏନ୍ତା ହିଁ ଚାଲିଥିସି, ହେଥିଲାଗି ବୋଲିକିନା। ଆପଣମାନେ ତ ଜାଣିଥିବେ ମୋର୍ ଭ୍ଲଗ୍‌ରେ ରେସିପି ମାନେ ତ ଦେସି। ତ ଚାଲୁନ୍ ଯିମା ଆଜିର ଭ୍ଲଗ୍ ଷ୍ଟାର୍ଟ କର୍ମା। ଆଉ ଆମର୍ ଇନୁ ପୁରା ବାଦଲିଆ ପାଗ କରୁଛେ ପୁରା। ଆଉ ଗୋଟେ କଥା, ଆମର୍ ଇନୁ ମୀନା ବଜାର ପଲେଇ ଆସ୍ଲାନ। ଯେତେବେଲେ ମୀନା ବଜାର ଆସିଛେ ତ ଆପଣମାନଙ୍କ ସାଙ୍ଗେ ଭ୍ଲଗ୍ ଜରୁର ସେୟାର କର୍ମି। ଚାରଭାଟି ନିକେ ହେଇଛେ ମୀନା ବଜାର। ଆଉ ଆମ ଘର ପାଖେ ଯେନ୍ ମୀନା ବଜାର ଆସୁଥାଏ ନାରୀ ସଭା ସଦନ ନିକେ, ତ ସେନିକେ ଆମେ ପ୍ରାୟ ଯାଉଁ। ଆଉ ମୁଇଁ ଯେତେବେଲେ ସ୍କୁଲ ପଢୁଥିଲି ସେ ଟାଇମ୍‌ରେ ବି ଆସୁଥିଲା, ତ ଆମେ ପଲେଇ ଯାଉଁ, ପୁରା ବୁଲିକି ଯାଇକିନା ଆସୁ ମୀନା ବଜାରରେ। ଛୁଟି ହେଲେ କି ସ୍କୁଲ ଗଲା ଟାଇମ୍‌ରେ ଯାଉଁ, ଟିକେ ବୁଲିକି ଯାଇକିନା ଆସୁ। ପାଖେ ହିଁ ଥାଏ ସ୍କୁଲଟା। ଆଉ ବେଲେ ଇହାଦିନ ବିଏଚଡି ପଡ଼ିଆ ହେଲା ଏନ୍ତା ହେଇଯାଉଛେ, ତ ଚାରଭାଟି ତ ଆମେ କେବେ ଯାଇନାଇଁ। ଆଉ ଆମର୍ ପିଏଚଡି ପଡ଼ିଆରେ ହଉଛେ ବେଲେ ହେତେ ଦୂର୍ ଆଉ ନାଇଁ ଯିବାର୍ କିଛି ନାଇଁ, ବାଇ ଚାନ୍ସ ଯାଏସୁଁ, ଥରେ ଯିମୁ କି ଦୁଇଥର ଯିମୁ, ତ ଆଉ ଯାଉନାଇଁ କିଛି ନାଇଁ ମୀନା ବଜାର। ଆଉ ଆଜିକା ପୁରା line up down, up down ହଉଛେ ପୁରା ସକାଲୁ ହେଲାନ। ତ ପିଏଚଡି ପଡ଼ିଆରେ ହେତେ ଦୂର୍ ଯିବାର୍ ଲାଗି କୋଧରା ଲାଗ୍ସି, ଷଷ୍ଠୀ ପାଖ୍ ପାଖ୍ ହିଁ ମୀନା ବଜାର ଆଏସି, ଯେନ୍ଟା କି। ତ ଇହାଦେ ମୀନା ବଜାର ବସ୍ଲାନ, ଚାରଭାଟିରେ ବି ବସ୍ଲାନ, ଆଉ ସେନୁ ପିଏଚଡି ପଡ଼ିଆରେ ବସ୍ଲାନ କେନ୍ ଯେ କହି ନାଇଁ ପାରେ, ଲେକିନ୍ ଇନୁ ବସିଛେ, ଇନୁ ଯିମି ଆଉ ଦେଖିକିନା ଆସ୍ମା ଟିକେ। ତ ଚାଲୁନ୍ ଯିମା, ଆଜିର ଭ୍ଲଗ୍ ଷ୍ଟାର୍ଟ କର୍ମା, ଆପଣମାନଙ୍କ ସାଙ୍ଗେ ସେୟାର କରୁଛେ। ଆଉ କେନୁ କେନୁ ବର୍ଷା ହଉଛେ କି କାଣା ଯେ ପୁରା ଆମର୍ ଇନୁ ପୁରା ବାଦଲିଆ ପାଗ୍ ପୁରା କରୁଛେ। ଆଉ ସନ୍ଧ୍ୟାରେ ଟିକେ ଜଷ୍ଟ ଧୁକା ପବନ ଦେଲେ ଦେସି, ଆଉ ବର୍ଷା ତ ହେନ୍ତେ ହେଲା ଆଉ ନାଇଁ ହେଲା କିଛି ନାଇଁ, ଲେକିନ୍ ଆମର୍ ଆଡ଼େ ପୁରା ବାଦଲିଆ ପାଗ୍ କରିଛେ। ଆଉ ଏଟା ଆୟନ ଆସିଥିଲା, ଫୋନ୍ ଦେଖୁଥିଲା, ଯେନ୍ତା ମୁଇଁ ଦେଖିଦେଲି ବେଲେ ସେ ଶୁଇବାର ପୁରା ଆକ୍ଟିଂ କରବା ଷ୍ଟାର୍ଟ କରିଦେଲା। ଆଉ ସନ୍ଧ୍ୟା ଟାଇମ୍‌ରେ ଏଟା ବନା ଯାଉଥିଲା, ରୁଟି ବନାବାର ଲାଗି ମୁଇଁ ଅଟା ଚିଟକୁଥିଲି, ଟିକେ ତେଲ୍, ଟିକେ ସ୍ୱାଦ ଅନୁସାରେ ନୁନ୍ ଦେଇଦେମି। ଆଉ ଏଟା ଆମେ ଅଟା ଚିଟକି ଦେମା। ତ ମୁଇଁ ଭାବୁଛେ ଅଟାର ପାସ୍ତା ବି ବନାମି, ଆଉ ଆପଣମାନଙ୍କ ସାଙ୍ଗେ ବହୁତ ଜଲ୍ଦି ସେୟାର କରମି। ଗୁଟେ ତ ବନେଇଥିଲି ଏନ୍ତା ଲମ୍ବା ଲମ୍ବା ସେପ୍ ଦେଇକିନା ବନେଇଥିଲି, ତ ଆଜିକା ଗୁଟେ ନୂଆ ଟାଇପ୍‌ର ସେପ୍ ଦେଇକିନା ବନାମି। ତ ଆଜିକା ନାଇଁ, ଭିଡିଓ ତ କରିଦେଇଥିମି, ଲେକିନ୍ ଅଲଗା ଭ୍ଲଗ୍‌ରେ ଆପଣମାନଙ୍କ ସାଙ୍ଗେ ସେୟାର କରମି। ତ ମୁଇଁ ଭାବୁଛେ ପାସ୍ତା, ଅଟାର ପାସ୍ତା ଭଲ୍ ଲାଗ୍ସି। ତ ହେଟା ଆପଣମାନେ ଘରେ ଇଜିଲି ବନେଇ ପାରବେ ଯେନ୍ଟା, ତ ସେଟା ଅଟାରେ ହିଁ ବନାଯିବା। ତ କେନ୍ତା ବନେଇଥିଲି କେନ୍ତା ନାଇଁ, ଗୁଟେ ଅଲଗା ଭ୍ଲଗ୍‌ରେ ଆପଣମାନଙ୍କୁ ଫୁଲ୍ ଡିଟେଲ୍ସଟା ସେୟାର କରି ପକାମି। ଏଟା ଦେଖୁନ୍, ମୁଇଁ ଅଟାଟା ଭଲ୍ କିନା ଚିଟକି ଦେଲିନ, ଆଉ ଡୋଟା ଭଲସେ ହେଇଗଲାନ। ଏଥି ରଖିଦେମା। ଯଦି ଆପଣମାନେ 15-20 ମିନିଟ୍ ରୁଟି କରବାର ଆଗରୁ ଅଟା ଚିଟକିକିନା ରଖିଦେବେ ତ ରୁଟିଟା ସଫ୍ଟ ହିଁ ବନସି। ରୁଟି ତାର୍ ସାଙ୍ଗେ ଆଲୁ ଭଜା, ତ ଆଲୁ ବି ଭାଜି ଦେଇ ସାରିଲିନ। ରୁଟି ସାଙ୍ଗେ ଆଲୁ ଭଜା କାହା କାହାକେ ଭଲ୍ ଲାଗ୍ସି ଯେ କମେଣ୍ଟ ବକ୍ସରେ କମେଣ୍ଟ କରବେ। ମତେ ତ ଭଲ୍ ଲାଗ୍ସି ରୁଟି ସାଙ୍ଗେ ଆଲୁ ଭଜା। ପ୍ରାୟ ଲୋକ୍ ଟିଫିନରେ ଆଲୁ ଭଜା ଆଉ ରୁଟି ପ୍ରାୟ ନେସନ୍, ଛୁଆ ବେଲେ ହଉ କି ଅଫିସ୍ ଗଲା ବେଲେ ହଉ କି କାଣା, ଆଉ ଏବେ କାଣା ରୁଟି ଆଲୁ ଭଜା ସମସ୍ତଙ୍କୁ ଭଲ୍ ଲାଗ୍ସି। ଏବେ ଏବେ ଲୋକ୍ ଡାଏଟ୍ ଲାଗି ବୋଲିକିନା ଆଲୁ ଖାଇବାର କମ୍ କରିଦେଲେନ, ନାହେଲେ ରୁଟି ଆଲୁ ଭଜା ସମସ୍ତଙ୍କର ଫେଭରେଟ୍ ଥିସି। ତ ଏଟା ରୁଟି ଆଲୁ ଭଜା ରେଡି ହେଇଗଲାନ, ରାତିର ଖାନା, ରାତିକା ଏଟା ରୁଟି ହିଁ ବନା ଯାଇଥିଲା। Hello guys, welcome back our new vlog. ଆପଣମାନଙ୍କୁ ମୋର ଭ୍ଲଗ୍‌ରେ ସ୍ୱାଗତ କରୁଛେ। ସକାଳ ସକାଳ ମର୍ଣ୍ଣିଂ ଟାଇମ୍, ଆଉ ଟାଇମ୍ ହେଇଗଲାନ 7 ହେଇଛେ। ଆଉ ଦେନ୍ ମୁଇଁ ଏଇଟା ସବୁ କିଛି ସଫା ସୁତର କରୁଛେ। ମୋର୍ ଆଲମାରି ପଡ଼ିଥିଲା, ସଫା ସୁତର କରୁନାହାନ୍ତି କିଛି ନାଇଁ, ତ ଟିକେ ସେଟ୍ କରିକିନା ରଖି ଦଉଛେ। ମୋର୍ ମା କରିଦେସି, ଲେକିନ୍ ମୁଇଁ ନାଇଁ, କେବେ ନାଇଁ କରିଥାଏ। ତ ଡ୍ର ଡ୍ରୁଇ ହେଲା, ସବୁ କିଛି ସାମାନ ଇଆଡ଼୍ ସିଆଡ଼୍, ଇଆଡ଼୍ ସିଆଡ଼୍ ହେଇଯାଇଥିଲା, ତ ସବୁ କିଛି ଏଟା ରଖାରଖି କରୁଛେ। ତ ଚାଲୁନ୍ ଯିମା, ଆଜିର ଭ୍ଲଗ୍ ଷ୍ଟାର୍ଟ କର୍ମା, ଆପଣମାନଙ୍କ ସାଙ୍ଗେ ସେୟାର କର୍ମି। ଯଦି ଭଲ୍ ଲାଗିଥିବା ଲାଇକ୍, ସେୟାର, କମେଣ୍ଟ, ସବସ୍କ୍ରାଇବ୍ ଜରୁର କରବେ। ଫ୍ୟାମିଲି ଫ୍ରେଣ୍ଡ ସାଙ୍ଗେ ଟିକେ ଟିକେ ସେୟାର କରବେ ଆଉ ଟିକେ ସପୋର୍ଟ କରୁନ୍। ଲାଇନ୍‌ଟା ପଲିଗଲା, ତାର ଇନଭର୍ଟର ଲାଇଟ୍‌ଟା ତ ଗୁଟେ ଜଲୁଛେ, ଗୁଟେ ହିଁ କନେକ୍ସନ୍ ଦିଆହେଇଛେ ଫ୍ୟାନ୍, ତ ଲାଇନ୍ ଅପ୍ ଡାଉନ୍ ଚାଲୁଛେ। ତ ଆଉ ଆଜି ଆଉ ଗୁଟେ କଥା, ଯଦି ଆପଣଙ୍କୁ ମୋର୍ ଭ୍ଲଗ୍ ଭଲ୍ ଲାଗ୍ସି ତ ସବସ୍କ୍ରାଇବ୍ ବି ଜଲ୍ଦି ଜଲ୍ଦି କରିଦଉନ୍, ମୋର୍ ଭ୍ଲଗ୍‌କେ ଟିକେ ସପୋର୍ଟ କରୁନ୍, ଟିକେ ଭଲ୍ ପାଇବା ଦଉନ୍। ତ ଚାଲୁନ୍ ଯିମା ଟିକେ ଘରର ଟିକେ କାମ୍ ଅଛେ, ଘରର ନାଇଁ, ଘରେ ଟିକେ କାମ୍ ଅଛେ, କାମ୍ କୁମି କରିକିନା ଦେନ୍ ଆପଣଙ୍କ ସାଙ୍ଗେ କଥା ଲାଗୁଛେ। ଆଉ ଆଜିକା ବଜାରରୁ ଉଇଲ୍, ତାପରେ ଆଲୁ, ଯେନ୍ତା କି ଓନିଅନ୍, ସମ୍ବଲପୁରୀ ଭାଷାରେ ଉଇଲ୍ କହେସନ୍, ତାପରେ କି ସେଓ, ଆଉ ଗୋଟେ ପ୍ୟାକେଟ୍ ମିକ୍ସ ଆନି ପକେଇଥିଲେ। ତାପରେ ଆଜିକା ସଣ୍ଡେ ବୋଲିକିନା ମୋର୍ ବାପା ଏଇଟା ମଟନ୍ ଆନିଥିଲେ, ଆଉ ତାର୍ ସାଙ୍ଗେ ବ୍ରେକଫାଷ୍ଟ ଲାଗି ସମୋସା ଧରିକିନା ଆଇଥିଲେ, ମିଠା ଚଟନି, ଗୁରସ୍, ଧନିଆ ପତର୍, ଆଉ ଏଇଟା ସିଙ୍ଗଡ଼ା ଆଉ ବରା ଧରିକିନା ଆସିଥିଲେ। ତାର୍ ସାଙ୍ଗେ ମିଠା ଚଟନିଟା ବହୁତ ହି ଭଲ୍ ଲାଗ୍ସି। ଆଉ ମୋର୍ ମା ଏଟା ରନ୍ଧା ରନ୍ଧି କରିସାରିଥିଲା ନ ଭାତ୍, ଆଉ ମୁଇଁ ମଟନ୍ଟା ବନାମି, ଯେନ୍ଟା କି ଆପଣଙ୍କୁ ଇ ବ୍ଲଗ୍ରେ ଦେଖବାର୍କେ ନାଇଁ ମିଲେ। ଆଉ ଚନା ତରକାରୀଟା ରେଡ଼ି କରିଦେଇଥିଲା ନ ମୋର୍ ମା, ରାନ୍ଧିଥିଲା ଚନା ତରକାରୀ। ଆଉ ଚାହା, ଚାହା ନାଇଁ, ଏଇଟା କଫି ହେ, କଫିଟା ବନା ହେଇଥିଲା, ଜଷ୍ଟ ଗରମ କରବାର୍ ଲାଗି ରଖା ହେଇଥିଲା। ଆଉ ତାପରେ ଏଇଟା ଦେଖୁନ୍, ମୁଇଁ ସମୋସାର ଚାଟ୍ ବନଉଥିଲି, ଯେନ୍ଟା କି ସମୋସାକେ ଟିକେ ଭଲସେ ମ୍ୟାସ୍ କରିଦେଲି, ଚନା ତରକାରୀ ଦେଇଦେଲି, ତାର୍ ଉପରେ ମିଠା ଚଟନିଟା ଦେଇଦେଲି, ତାପରେ ଟିକେ ଆମେ ସେଓ ଦେଇଦେଲି। ମତେ ଜଣେ କମେଣ୍ଟ ବକ୍ସରେ କମେଣ୍ଟ କରିଥିଲେ, ଆଉ ଇନୁ ମ୍ୟାଗି ମସଲା ଦେଇଦେଲି, ଆଉ ଟିକେ ଧନିଆ ପତ୍ର ଦେଇଦେଲି। ଜଣେ ମତେ ଇନଷ୍ଟାରେ ମେସେଜ୍ କରିଥିଲେ, କମେଣ୍ଟ କରିଥିଲେ କି ଟିକେ ପିଆଜ ଟିକେ ଦେଇଥିଲେ ଭଲ୍ ହେଇଥିତା। ଲେକିନ୍ ହଁ, ପିଆଜ ଦେଇଥିଲେ ବହୁତ ଭଲ୍ ହେଇଥିତା, ଲେକିନ୍ ପିଆଜ ନାଇଁ ଦେଲି, କି କିଛି ନା ଭୁଲି ଯାଇଥିଲି। ତାପରେ ଏଇଟା ଅଙ୍କିତା ଟିକେ ମୁଢ଼ି ଆଣିଥିଲା, ସେ ପୁରା ମୁଢ଼ି ମୁରା ସବୁ କିଛି ସାନିକିନା ଖାଇବା ବୋଲିକିନା। ତାପରେ ମୋର୍ ମା ଏଇଟା ପୂଜା ପୂଜି କରି ସାରିଥିଲା ନ, ଆଜିକା ମୋର୍ ଆଲମାରି ବି ସଫାସୁଫି କରିଦେଇଥିଲି ଯେ ଆପଣମାନଙ୍କୁ ଏଇଟା ଦେଖେଇଦେଲି। ଆକ୍ଚୁଆଲି ମତେ କେନ୍କେ ଗୁଟେ ଯିବାର ଥିଲା, ତ ହେଥିଲାଗି ମୁଇଁ ପିଆଜ ନାଇଁ ଖାଇଲି। ପିଆଜ ଦେଲେ କାଣା କି ଗନ୍ଧସି, ଆପଣମାନେ ଜାଣିଥିବେ। ହେଥିଲାଗି ସକାଳୁ ସକାଳୁ କାଣା କି ପିଆଜ ଖାଇମି ବୋଲିକିନା ମୁଇଁ ପିଆଜ ବିଲକୁଲ ଖାଇଲି ହିଁ ନାଇଁ। ଆଉ ଇଟା ଦେଖୁନ୍, ଇଟା ତ ଆପଣମାନେ ଦେଖିଥିବେ, ମୋର୍ ନେକ୍ସଟ ବ୍ଲଗ୍ରେ ଆପଣମାନଙ୍କୁ ଦେଖେଇଥିଲି। ଇଟା ହଉଛେ ପୋଇ ଶାଗ୍, ଯେନ୍ଟା କି ମୋର୍ ବୋହୁ ଏନ୍ତା ପୋଇ ଶାଗ୍ ଏନ୍ତା ସତଲା କରିଥିଲେ, ଭଲ୍ ଲାଗୁଥିଲା। ମୋର୍ ମା ଖାଇଥିଲା, ମୁଇଁ ତ ଖାଇନାଇଁ, ମୋର୍ ମା ଖାଇଥିଲା ବେଲେ କହୁଥିଲା କି ଭଲ୍ ଲାଗୁଥିଲା ବୋଲିକିନା। ତ ଆଜିକା ପୋଇ ଶାଗ୍ ଆମେ ଚିଙ୍ଗ୍ରି ଦେଇକିନା ରାନ୍ଧମା। ଆଉ ଚିଙ୍ଗ୍ରି ଦେଖୁନ୍, ଇଟା ମୁଇଁ ଫ୍ରାଏ ଚିଙ୍ଗ୍ରି ରଖିଦେଇଥିଲି। ତ ଏଇଟା ଦେଖୁନ୍, ତେଲ୍ ଟିକେ ଗରମ ହେଇସାରିଲାନ, ସୁରଷୋ ତେଲ୍ ଆଉ ସୁରଷୋ ଯୋଡ଼େ ଦେଇକିନା ତାପରେ କି ସବୁ ଭେଜିଟେବଲ୍କେ ଦେଇଦେମା। ପୋଇ ଶାଗ୍ ବି ଏଇଟା କଟା ହେଇଛେ, ଏଇଟା ଭଲସେ ଧୁଇକିନା ବାଛିକିନା। ତାପରେ ଏକିନ ବାଇଗନ୍, ମାଖନ୍ ଦିଆ ହେଇଥିଲା, ଆଉ ତାପରେ କି ଝୁନଗା ଦିଆ ହେଇଥିଲା, ଆଉ ପୁଟଲ୍ ବି ଦିଆ ହେଇଥିଲା। ତ ଏଇ ସବୁ ଦିଆ ହେଇଥିଲା। ଦେଇକିନା ଦେଖୁନ୍, ଇଟା ଆମେ ଭଲସେ ଆମେ ପହେଲା ଭାଜିଦେମା ଟିକେ ଟିକେ, ଯେନ୍ତା ସନ୍ତଲି ହେଇଯିବା, ଟିକେ ଟିକେ ଭାଜଲା ଲେଖେନ୍ ହେଇଯିବା। ତ ଏଇଟା ଭାଜି ସାରିଲା ବାଦ୍ ଆମେ ଇନୁ ଚିଙ୍ଗ୍ରି ଦେମା। ତ ଏଇଟା ଭଲ୍ ବି ଲାଗୁଥିଲା, ତ ମୁଇଁ ଟେଷ୍ଟ କରିଥିଲି। ଆଉ ଏଇଟା ଦେଖୁନ୍, ଟିକେ ଟିକେ ଭାଜି ହେଇ ସାରିଲାନ, ତ ଗୁଟେ ଏଇଟା କରେଇରେ ଆମେ କାଢ଼ିଦେମା ତେଲ୍ ଦେଇକିନା। ତାପରେ ଆଗେ ଏଇଟା ବଟା ମସଲା, ଯେନ୍ଟା କି ଦେଖୁନ୍, ଟମାଟୋର ମୁଇଁ ଆକ୍ଚୁଆଲି ପେଷ୍ଟ ବନେଇଥିଲି। ଟମାଟୋ, ପିଆଜର ପେଷ୍ଟ ଆଉ ଏଇଟା ଦେଇକିନା ପେଷ୍ଟ ଦେଇ ସାରିଲା ବାଦ୍ ତାପରେ ଆମେ ଏନୁ ଗୁଟା ଟମାଟୋ ଗୁଟେ, ମୋର୍ ମା କହିଲା କମ୍ ହେବା ବୋଲିକିନା ପେଷ୍ଟ ବୋଲେ ଏନୁ ଗୁଟା ଟମାଟୋ କାଟିଂ କରିକିନା କାଟିକିନା ଦେଇଦେଲା। ତାପରେ ଅଦା ଲସୁନ୍ ପେଷ୍ଟ ଦେଇକିନା ମସଲା ଆମେ ଭଲସେ କଷିଦେମା। ଆଉ ଏଇଟା ଫାର୍ଷ୍ଟ ଟାଇମ୍ ଆମେ ଇ ରେସିପିଟା ବନେଇଥିଲୁ, କାଁ ଯେ କି କେବେ ବନେଇ ନାଇଁ କିଛି ନାଇଁ, ଲେକିନ୍ ଭଲ୍ ଲାଗୁଥିଲା। ଆପଣମାନେ ବି ଥରେ ଟ୍ରାଏ କରବେ। ଆଉ ବେଶୀ କିନା ଏଇଟା କଟକିଆ ମାନେ ବନାସନ୍ ଇ ତରକାରୀଟା, ପୋଇ ତରକାରୀ, ପୋଇ ଘାଣ୍ଟ ତରକାରୀ। ତ ଏନୁ ସ୍ୱାଦ ଅନୁସାରେ ନୁନ୍, ଟିକେ ହଳଦୀ ପାଉଡର, ରେଡ୍ ଚିଲି ପାଉଡର ଦେଇକିନା ଭଲସେ ଆମେ ମିକ୍ସ କରିଦେମା। ଆମର୍ ସମ୍ବଲପୁରିଆ ମାନଙ୍କର ତ ଖାନା ତ ଆପଣମାନେ ଜାନିଥିବେ, ଲେକିନ୍ ପ୍ରାୟ ଏନ୍ତା କଟକିଆ ମାନେ ଇ ତୁନ୍ ରାନ୍ଧସନ୍, ପୋଇ ଶାଗ ଘାଣ୍ଟ ତରକାରୀ ଚିଙ୍ଗ୍ରି ଦେଇକିନା ରାନ୍ଧସନ୍। ତ ହେଥିଲାଗି ଆମେ ବି ଥରେ ଟ୍ରାଏ କଲା ଇ ରେସିପି, କେନ୍ତା ଲାଗ୍ବା କେନ୍ତା ନାଇଁ ଟ୍ରାଏ କଲୁ। ତ ଏଇଟା ଚିଙ୍ଗ୍ରି ଫ୍ରାଏ କରିକିନା ରଖା ହେଇଥିଲା, ତ ଆମେ ଚିଙ୍ଗ୍ରିକେ ଦେଇଦେମା, ତାପରେ ଆଗେ ଭଲସେ ମିକ୍ସ କରିଦେମା। ଆଉ ଏଇଟା ଦେଖୁନ୍, ଯେତେ ବି ଏଇଟା ଭେଜିଟେବଲ୍ ଥିଲା, ସବୁ ଦେଇକିନା ଆମେ ଭଲସେ ମିକ୍ସ କରିଦେମା। ଆଉ ମିକ୍ସ କରିକିନା ଢାପି ଢାପିକିନା ଆପଣମାନେ ଟିକେ ଭଲସେ ଏନ୍ତା ମିକ୍ସ ଘାଣ୍ଟୁଥିବେ, ନହେଲେ ଲଟକି ଯିବା। ତ ଏନ୍ତା କରିକିନା ଏଇଟା ଭଲସେ ସନ୍ତଲି ହେଇଯିବା, ମସଲା ବି ଭେଜିଟେବଲ୍ ସାଙ୍ଗେ ମିକ୍ସ ହେଇଯିବା ଆଉ ଆମର ରେଡ଼ି ହେଇଯିବା ପୋଇ ଘାଣ୍ଟ ତରକାରୀ, ଯେନ୍ଟା କି ମୁଇଁ ବ୍ଲଗ୍ ମାନକେ ବହୁତ ଦେଖିଛେଁ ଏଇଟା ବନାସନ୍, ଲେକିନ୍ ଆମେ ବନେଇଥିନୁ ଏଇଟା ଫାର୍ଷ୍ଟ ଟାଇମ୍, ଲେକିନ୍ ଟେଷ୍ଟ କରିକିନା ଭଲ୍ ଲାଗୁଥିଲା। ଆଉ ଏଇଟା ଦେଖୁନ୍, ଢାପି ଦେଇଥିଲି ଟିକେ ଆଉ ଏଇଟା ଘାଣ୍ଟି ଦେଇଥିଲି। ତାପରେ ଫିର୍ ଏଇଟା ଘାଣ୍ଟି ଦେମା, ଫିର୍ ଟିକେ ଢାପି ଦେମା, ଟିକେ ହେବାର୍ ଲାଗି ଆମେ ଛାଡ଼ିଦେମା। ଏନ୍ତା ହିଁ ବନା ହେଇଥିଲା। ଆଉ ଇନୁ ଦେଇଦେମା ଆମେ ମସଲା ମ୍ୟାଜିକ୍, ଯେନ୍ଟା କି ଉପରେ ଟିକେ ଟିକେ ଦେଇଦେମା, ଦେଇକିନା ଆମେ ଭଲସେ ମିକ୍ସ କରିଦେମା। ଆଉ ଆପଣମାନେ ଥରେ ଇ ରେସିପିଟା ଟ୍ରାଏ କରୁନ୍, ଆଉ କେନ୍ତା ଲାଗଲା କେନ୍ତା ନାଇଁ, ଜରୁର ମତେ କମେଣ୍ଟ ବକ୍ସରେ କମେଣ୍ଟ କରବେ। ତ ଏଇଟା ପୋଇ ଘାଣ୍ଟ ତରକାରୀ ହେଇଥିଲା, ମଟନ୍ ବି ବନା ହେଇଥିଲା। ତ ଏଇଟା ଖାଇବାର ଟାଇମ୍ରେ ବଢ଼ା ବଢ଼ି ଚାଲିଥିଲା। ମଟନ୍ଟା ମୁଇଁ ରାନ୍ଧିଥିଲି, ଯେନ୍ଟା କି ଆପଣମାନଙ୍କୁ ଅଲଗା ବ୍ଲଗ୍ରେ ଦେଖାମି। ଆଉ ସବୁ ବ୍ଲଗ୍ରେ ସବୁ ଦେଇଦେମି ବୋଇଲେ ହେଇଯିବା ପୁରା ଘଣ୍ଟେ ଅଧା ଘଣ୍ଟା ଭିଡ଼ିଓ, ଯେନ୍ଟା କି ବୋର୍ ଲାଗିଯାଏସି। ଘଣ୍ଟେ ଅଧା ଘଣ୍ଟା କାର୍ ପାଖେ ଟାଇମ୍ ନାଇଁ ନ। 10 ମିନିଟ୍ ଟାଇମ୍ ବାହାର କରିକିନା ବ୍ଲଗ୍ ଦେଖବାର୍ ଲୋକକୁ thank you, ଯିଏ କି ଟାଇମ୍ ବାହାର କରିକିନା ବ୍ଲଗ୍ ଦେଖସନ୍, ଏତେ ଭଲ୍ ପାଇବାର ଦେସନ୍ ବୋଲିକିନା ଦେଖସନ୍, ନାଇଲେ ଥୋଡ଼ି ଦେଖତେ କେଁ। ତାପରେ ଆମେ ସନ୍ଧ୍ୟା ଟାଇମ୍ରେ ଏଇଟା ପଲେଇ ଯାଇଥିଲୁ ମହାନଦୀ କ୍ଲବ୍ ପାଖେ ଯେନ୍ ଗୁପଚୁପ୍ ଠେଲାଟେ ଅଛେ, ସେନ୍କେ ଆପଣମାନେ ଥରେ ଖାଇ ଆସବେ, ଭଲ୍ ଲାଗ୍ସି ଇନର୍ ଗୁପଚୁପ୍। ଆଉ ବହୁତ ଭିଡ଼ ଥିଲେ, ସେଥିଲାଗି ବୋଲିକିନା ବ୍ଲଗ୍ ମୁଇଁ ଟିକେ ବନେଇ ନାଇଁ, ଟିକେ ଟିକେ ଜଷ୍ଟ ବନେଇଥିଲି। ଆଉ ଜଷ୍ଟ ଗୁପଚୁପ୍ ଟିକେ ଖାଇକିନା ଫେର୍ ଆମେ ପଲେଇ ଆସ୍ନୁ। ମୁଇଁ ଥରେ ଯିମି, ଭଲସେ ଭିଡ଼ିଓ କରମି, ଆପଣମାନଙ୍କ ସାଙ୍ଗେ ସେୟାର କରମି। ଏନ୍ତା ଗରମ ଲାଗୁଥିଲା ଯେ କହ ନାଇଁ, କାଣା କି ବ୍ଲଗ୍ ବନଉଥିମି, ଆଉ ବହୁତ ଭିଡ଼ ଥିଲେ। ତାପରେ ଆକେ ଆମେ ମାର୍କେଟ ମାର୍କେଟିଂ ଯିମା, ଟିକେ ସାମାନ ପତର ଘିନା ଘୁନି କର୍ମା, ଦେନ୍ ଆମେ ଘର୍ ପଲେଇ ଯିମା। ତ ସନ୍ଧ୍ୟା ଟାଇମ୍ରେ ଏଇଟା ବାହାରିଥିନୁ, ଆଉ ତାପରେ ଅଙ୍କିତା ବହୁତ ସାରା କ୍ଲଚର୍ ଘିନିଛେ, ଆଉ କେତେ କଲେକ୍ସନ୍ କରିଛେ ଯେ ଆପଣମାନଙ୍କୁ ମୁଇଁ ଦେଖାମି। କ୍ଲଚର୍ 30 ଟଙ୍କା, 40 ଟଙ୍କା, 50 ଟଙ୍କା ଏନ୍ତା ହିଁ ସେ ଘିନିଛେ ପୁରା। ତ ଆମେ ଏଇଟା ମାର୍କେଟିଂ କରିକିନା, ଘିନା ବିକା କରିକିନା ଘର୍ ପଲେଇ ଯିମା। ଆନୁ ବ୍ଲଗ୍କେ ଏଣ୍ଡ କରମି, ଫେର୍ ଦେଖାମା ଗୁଟେ ନୂଆ ବ୍ଲଗ୍ରେ। Bye bye guys.